ହ୍ୟାଲୋ ଏଭ୍ରିୱାନ୍, ଆପଣମାନକେ RD କମ୍ପ୍ୟୁଟରର ସମ୍ବଲପୁରୀ ଲେସନ୍ ପ୍ଲାନ୍‌ରେ ସ୍ୱାଗତ ଜଣାଉଛେଁ। ଆସୁନ୍, ଆଜି ଆମେ ଦେଖମା, କମ୍ପ୍ୟୁଟରରେ ଗୁଟେ ଆପ୍ଲିକେସନ୍ ପ୍ରୋଗ୍ରାମଟେ ଯଦି ଇନଷ୍ଟଲ୍ କରାହେଇଛେ କିମ୍ବା ଗୁଟେ ଫାଇଲଟେ ଆମେ କ୍ରିଏଟ୍ କରବା ଲାଗି ଚାହୁଁଛୁଁ, ତ ଏନ୍ତା କେତେଟା ପ୍ରୋସେସ୍ ମୁଇଁ ଆଜି ଆପଣମାନଙ୍କର ଲାଗି ନେଇକିନା ଆସିଛେଁ। ହେଇପାରେ ଆପଣମାନକେ ଦୁଇ ତିନିଟା ପ୍ରୋସେସ୍ ଜଣା ଥାଇପାରେ, କିନ୍ତୁ ଆଜି ମୁଇଁ କମ୍ ସେ କମ୍ ଆପଣମାନକେ ସାତରୁ ଆଠଟା ପ୍ରୋସେସ୍ ବତାମି। ତାର୍ ସାଙ୍ଗେ କେନ୍ସି ବି ଗୁଟେ ଆପ୍ଲିକେସନ୍ ପ୍ରୋଗ୍ରାମଟେ ଓପନ୍ ଅଛେ କିମ୍ବା କେନ୍ସି ଗୁଟେ ଫାଇଲଟେ ଆପଣମାନେ ଓପନ୍ କରିଛନ୍, ତ ସେଟାକେ କେନ୍ତା ଡିଫରେଣ୍ଟ ୱେରେ ତାକେ କ୍ଲୋଜ୍ କରାଯାଏସି, ତାର୍ ବାବଦରେ ମୁଇଁ ଆପଣମାନକେ ଆଜି ଇ ଟପିକରେ ବତାବାର୍ ଲାଗି ଚାହୁଁଛେଁ। ତ ବନିଥନ୍ ଇ ଭିଡିଓର ଲାଷ୍ଟ ତକ୍ ଆଣ୍ଡ ଏନ୍ଜୟ କରନ୍ ଆଜର ଇ ଲେସନ୍, ଯେନ୍ଥିରେ ଆମେ ଦେଖମା the different method to create or open a file or program and the different method to close an application program or a file. Suppose ମୁଇଁ ଗୁଟେ ଟେକ୍ସଟ ଡକୁମେଣ୍ଟ କିମ୍ବା ନୋଟପ୍ୟାଡ୍ ଆପ୍ଲିକେସନ୍ ପ୍ରୋଗ୍ରାମଟେ ଓପନ୍ କରବା ଲାଗି ଚାହୁଁଛେଁ, ତ କେନ୍ତା କେନ୍ତା ପ୍ରୋସେସରେ ଆମେ ତାକେ ଓପନ୍ କର୍ମା, ସେ ବିଷୟରେ ଏବେ ଆମେ ଦେଖମା ଗୁଟେ ଗୁଟେ କରିକିନା। ତ ଫାର୍ଷ୍ଟ ପ୍ରୋସେସ ମୁଇଁ ଆପଣମାନକେ ବତାବା ଲାଗି ଚାହୁଁଛେଁ। ରାଇଟ୍ କ୍ଲିକ୍ ଫାର୍ଷ୍ଟ ଆମେ କର୍ମା ଡେସ୍କଟପରେ। ଇଟା ଆପଣମାନଙ୍କର ଖାଲି ଜାଗା ଯେନ୍ ଅଛେ, କେନ୍ସି ବି ଜାଗାରେ ରାଇଟ୍ କ୍ଲିକ୍ କରବେ ଡେସ୍କଟପ୍ ଉପରେ। ରାଇଟ୍ କ୍ଲିକ୍ କଲା ପରେ ନ୍ୟୁ ବୋଲିକିନା ଗୁଟେ ଆପଣକେ ଅପସନ୍ କମାଣ୍ଡ ଦେଖବା ଲାଗି ମିଲବା। ସେନୁ ଗଲା ପରେ ସିଧା ସିଧା ଯିବାର ଅଛେ। ସିଧା ସିଧା ଗଲା ପରେ ତଲ୍ ସାଇଡ୍‌କେ ଆସବେ। ତଲ୍ ଆଡ଼କେ ଆସଲେ ଇନ ଦେଖନ୍, ଟେକ୍ସଟ ଡକୁମେଣ୍ଟ ବୋଲିକିନା ଲେଖା ହେଇଛେ। ସେନ କ୍ଲିକ୍ କଲା ପରେ ଗୁଟେ ଟେକ୍ସଟ ଡକୁମେଣ୍ଟ ନୂଆଟା ଗୁଟେ ଆସିଯିବା ଆମ ଡେସ୍କଟପରେ। ସେଥିରେ ଆମେ ଯେନ୍ ବି ନାଁ ଦେଇକିନା ସେଭ୍ କରବା ଲାଗି ଚାହୁଁଛୁଁ, ସେ ନାଁ ଦେଇଦେମା। ଯେନ୍ତା କି ମୁଇଁ ଇନ ନାଁ ଦେଲି ଧର ୱେଲକମ୍। ତାପରେ ବାହାରେ କ୍ଲିକ୍ କରବାର ଅଛେ, ତାକେ ଡବଲ କ୍ଲିକ୍ କରିକିନା ଓପନ୍ କରବାର ଅଛେ। ଦେଖୁନ୍, ଇନୁ ଆମ ନୋଟପ୍ୟାଡ୍ ଆପ୍ଲିକେସନ୍ ପ୍ରୋଗ୍ରାମ କିମ୍ବା ଗୁଟେ ଟେକ୍ସଟ ଡକୁମେଣ୍ଟଟେ ଓପନ୍ ହେଇଗଲା। ଏଇଟା ଆମର ପହଲା ପ୍ରୋସେସ ଥିଲା। ତାପରେ ସବୁନୁ ସହଜ ଉପାୟ ଯେନ୍ ଅଛେ, ହେତାର୍ ଲାଗି ଆମେ କାଣା କରସୁଁ, ଇନ ଯେନ୍ ଟାଇପ୍ here two search ଅଛେ, ଆପଣମାନେ ଯଦି ୱିଣ୍ଡୋ 10 ୟୁଜ୍ କରୁଥିବେ, ତ ଟାଇପ୍ here two ସର୍ଚ୍ଚରେ ଯେନ୍ ବି ଆପ୍ଲିକେସନ୍ ପ୍ରୋଗ୍ରାମ ଆପଣମାନକେ ଓପନ୍ କରବାର ଅଛେ, ସେଟା ଯଦି ଇନଷ୍ଟଲ୍ କରାହେଇଥିବା ବେଲେ ତାର୍ ପହଲା ଲେଟର ଯଦି ଟାଇପ୍ କରିଦେବେ, ଯେନ୍ତା କି ମୁଇଁ N type କଲି, ଦେଖୁନ୍ ଇନ ନୋଟପ୍ୟାଡ୍ ଆସିଗଲା। ସେନ କ୍ଲିକ୍ କରବେ ବେଲେ ଆପଣଙ୍କର ସେ ଆପ୍ଲିକେସନ୍ ପ୍ରୋଗ୍ରାମଟା ଲଞ୍ଚ ହେଇଯିବା। ଏଇଟା ଆମର 2 ନମ୍ବର ପ୍ରୋସେସ ହେଲା। ହେନ୍ତା ଟାଇପ୍‌ର ଆର୍ ବି ପ୍ରୋସେସ ମାନେ ଅଛି, ଯେନ୍ତା କି ଷ୍ଟାର୍ଟ ବଟନ୍, ଏଇଟା ଆମେ କହେସୁଁ, ଷ୍ଟାର୍ଟ ମେନୁରେ ଯିବାର ଅଛି। ଷ୍ଟାର୍ଟରେ ଗଲା ପରେ ତଲ୍ ସାଇଡ୍ କିନ୍ଦ୍ରେଇକିନା ଆପଣ ସ୍କ୍ରୋଲ୍ ବଟନ୍ ଯେନ୍ ରହିସି ମାଉସ୍‌ର, ତାକେ କିନ୍ଦ୍ରାତେଲ୍ ଗଲେ ତଲ୍ ସାଇଡ୍‌କେ ଆସବା। ଇ ଜାଗାରେ ଦେଖୁନ୍, ୱିଣ୍ଡୋ ଆକ୍ସେସରିଜ୍ ବୋଲିକିନା ଗୁଟେ ଅପସନ୍ସଟେ ଅଛି। ହେନ କ୍ଲିକ୍ କଲା ପରେ ଭିତରେ ଯେତ୍କି ବି ଆମର ଆକ୍ସେସରିଜ୍ ମାନେ ୱିଣ୍ଡୋର ଅଛି, ସେ ସବୁ ଜିନିଷ ଦେଖାବା। ଯେନ୍ତା କି ଇନ ନୋଟପ୍ୟାଡ୍ ଦେଖଉଛେ, ସେନ କ୍ଲିକ୍ କଲେ ନୋଟପ୍ୟାଡ୍ ଆପ୍ଲିକେସନ୍ ପ୍ରୋଗ୍ରାମ ଓପନ୍ ହେଇଯିବା। ଏଇଟା ଥିଲା ଆମର 3 ନମ୍ବର ପ୍ରୋସେସ। ଏନ୍ତା କରିକିନା ଆମେ ଫିର୍ ଷ୍ଟାର୍ଟରେ ଯିମା, ଆଉ ଇଟାକେ ଆମେ କହେସୁଁ ଷ୍ଟାର୍ଟ ମେନୁ। ତ ଇ ଜାଗାରେ ଆପଣମାନେ ଦେଖିପାରୁଥିବେ, କିଛି ଇହାଦେ ନୋଟପ୍ୟାଡ୍‌ର ଆପ୍ଲିକେସନ୍ ପ୍ରୋଗ୍ରାମ କିଛି ନାଇଁନ। ତ ଗୁଟେ ଆମେ ଇନ ପିନ୍ କର୍ମା। ତ ପିନ୍ କେନ୍ତା କର୍ମା? ତାର୍ ଲାଗି ଆମର ଆପ୍ଲିକେସନ୍ ପ୍ରୋଗ୍ରାମଟା ଯେନ୍ ଜାଗାରେ ଅଛେ, ହେନକେ ଆମକେ ଯିବାର ଅଛେ। ଯେନ୍ତା କି ଆମରଟା ଅଛେ ୱିଣ୍ଡୋ ଆକ୍ସେସରିଜ୍‌ରେ। ନୋଟପ୍ୟାଡ୍ ଉପରେ ରାଇଟ୍ କ୍ଲିକ୍ କରବେ। ରାଇଟ୍ କ୍ଲିକ୍ କଲା ପରେ ଇନ ଦେଖୁନ୍, ପିନ୍ ଟୁ ଷ୍ଟାର୍ଟ ଲେଖା ହେଇଛେ। ଇନ ଯେନ୍ତା ମୁଇଁ କ୍ଲିକ୍ କରିଦେମି, ଆପଣମାନେ ଇନ ଦେଖିପାରୁଥିବେ ନୋଟପ୍ୟାଡ୍‌ର ଆଇକନ୍ ପଲେଇ ଆସିଛେ। ଇନୁ ମୁଇଁ ଯେନ୍ତା କ୍ଲିକ୍ କରମି ବେଲେ ମୋର୍ ନୋଟପ୍ୟାଡ୍ ଆପ୍ଲିକେସନ୍ ପ୍ରୋଗ୍ରାମଟା ଓପନ୍ ହେଇଯିବା। ଏଇଟା ଆମର ଥିଲା 4 ନମ୍ବର ପ୍ରୋସେସ। ହେନ୍ତା ଟାଇପ୍‌ର ଆମେ ଏଟାକେ ଟାସ୍କ ବାର କହେସୁଁ, ଏଟା ସମସ୍ତଙ୍କେ ଜଣା ଥିବା। ତଲେ ଯେନ୍ ହରିଜଣ୍ଟାଲ ବାର ଦେଖୁଛୁଁ, ତାକେ ଆମେ କହେସୁଁ ଟାସ୍କ ବାର। ତ ଇନ ବି ହେନ୍ତା ଗୁଟେ ପିନ୍ କର୍ମା। ତ ପିନ୍ କେନ୍ତା କରାଯାଏସି? ଷ୍ଟାର୍ଟରେ ଯିବେ ଆର୍ ଥରେ, ଆଉ ଆପ୍ଲିକେସନ୍ ପ୍ରୋଗ୍ରାମ ଯେନ୍ ଅଛେ ଆମର ୱିଣ୍ଡୋ ଆକ୍ସେସରିଜ୍ ଭିତରେ, ସେନକେ ଯିବାର ଅଛେ। ଏବେ ତାର ଉପରେ ରାଇଟ୍ କ୍ଲିକ୍ କର୍ମା। ରାଇଟ୍ କ୍ଲିକ୍ କଲା ପରେ ମୋର୍ ଅପସନ୍‌ରେ ଯିବାର ଅଛେ। ମୋର୍‌ରେ ଗଲା ପରେ ପିନ୍ ଟୁ ଟାସ୍କ ବାର ବୋଲିକିନା ଲେଖା ହେଇଛେ, ଦେଖୁନ୍, ଇନ କ୍ଲିକ୍ କରବାର ଅଛେ। ଇନ ମୁଇଁ ଯେନ୍ତା କ୍ଲିକ୍ କଲି, ଆପଣମାନେ ଦେଖିପାରୁଥିବେ, ଇନ ଟାସ୍କ ବାରରେ ଆମର ଆପ୍ଲିକେସନଟା ପିନ୍ ହେଇଯାଇଛେ, ଓପନ୍ ନାଇଁ ହେବାର୍ ତାଲି। ତାକେ ଓପନ୍ କରବା ଲାଗି ଆମେ ତାର ଉପରେ କ୍ଲିକ୍ କର୍ମା ଥରେ। ଥରେ କ୍ଲିକ୍ କଲେ ଆମର ଆପ୍ଲିକେସନଟା ଲଞ୍ଚ ହେଇଗଲା, ଓପନ୍ ହେଇଗଲା। ହେନ୍ତା ଆମେ ଇନ କାଣା କର୍ମା, ଆପଣମାନେ ସମସ୍ତେ ଜାଣିଥିବେ, ଇ ଡେସ୍କଟପରେ ଯେନ୍ ଚିତ୍ରମାନେ ଦେଖୁଛନ୍, ଏଟାକେ ଆମେ କାଣା କହେସୁଁ? ଆଇକନ୍ କହେସୁଁ। ତ ଆଇକନ୍ ଦୁଇ ପ୍ରକାର ରହେସି, ଗୁଟେ ଆପଣଙ୍କର ସିଷ୍ଟମ ଆଇକନ୍ ଆଉ ଗୁଟେ ସର୍ଟକଟ୍ ଆଇକନ୍ ମାନେ। ଆଉ ପ୍ରୋଗ୍ରାମ ଫାଇଲ୍ସ ତ ହେଟା ଅଲଗା ଏ। ତ ଆମେ କାଣା କର୍ମା, ହେନ୍ତା ଟାଇପ୍‌ର ନୋଟପ୍ୟାଡ୍‌ର ବି ଗୁଟେ ଇନ ସର୍ଟକଟ୍ ଆଇକନ୍‌ଟେ କ୍ରିଏଟ୍ କର୍ମା। ତ ହେଟା କେନ୍ତା କର୍ମା? ତାର୍ ଲାଗି ଷ୍ଟାର୍ଟରେ ଯିବେ ଆର୍ ଥରେ, ଆଉ ସେ ଆପ୍ଲିକେସନର ମେନ୍ ଲୋକେସନଟା ଆମେ ଆକ୍ଚୁଆଲି ଦେଖମା କେନ୍ ଜାଗାରେ ଅଛି। ଯେନ୍ତା କି ଇନ ନୋଟପ୍ୟାଡ୍ ଉପରେ ଗଲା ପରେ ଆମେ ରାଇଟ୍ କ୍ଲିକ୍ କର୍ମା, ଫିର୍ ମୋର୍‌ରେ ଯିମା। ମୋର୍‌ରେ ଗଲା ପରେ ଇନ ଲେଖା ହେଇଛେ ଦେଖନ୍, ଓପନ୍ ଫାଇଲ୍ ଲୋକେସନ୍। ଇନୁ ଯେନ୍ତା କ୍ଲିକ୍ କରବେ, ଆପଣଙ୍କର ଯେନ୍ ଜାଗାରେ ବି ସେ ଫାଇଲଟା ଇନଷ୍ଟଲ୍ ହେଇଛେ, ମାନେ ସେ ସଫ୍ଟୱେରର ଲୋକେସନ୍ ଯେନ୍ ଜାଗାରେ ଅଛେ, ସେ ଜାଗାକେ ନେଇଯିବା। ସେନୁ ଦେଖିପାରବେ ଆପଣ। ଦେଖନ୍, ଇନ ନୋଟପ୍ୟାଡ୍ ଲେଖା ହେଇଛେ ଆଉ ଇଣ୍ଟରନେଟ୍ ଏକ୍ସପ୍ଲୋରର ଲେଖା ହେଇଛେ। ଇନ ମୁଇଁ ନୋଟପ୍ୟାଡ୍ ଉପରେ ରାଇଟ୍ କ୍ଲିକ୍ କରମି। ରାଇଟ୍ କ୍ଲିକ୍ କଲା ପରେ ଆପଣମାନକେ ଯିବାର ଅଛେ ସେଣ୍ଡ ଟୁକେ। ସେଣ୍ଡ ଟୁରେ ଗଲା ପରେ ଇନ ତଲେ ଦେଖନ୍, 3 ନମ୍ବର ଅପସନ୍‌ରେ ଲେଖା ହେଇଛେ ଡେସ୍କଟପ୍ କ୍ରିଏଟ୍ ସର୍ଟକଟ୍। ଇନ ଆପଣମାନକେ କ୍ଲିକ୍ କରବାର ଅଛେ। ଇନ କ୍ଲିକ୍ କଲା ପରେ ମୁଇଁ ଏଟା କ୍ଲୋଜ୍ କରିଦଉଛେଁ। ଦେଖନ୍, ଆପଣମାନେ ଦେଖିପାରୁଥିବେ, ଇନ ନୋଟପ୍ୟାଡ୍‌ର ଗୁଟେ ସର୍ଟକଟ୍ ଆଇକନ୍‌ଟେ ପଲେଇ ଆସିଛେ। ତାମାନେ ଆମର ଏଟା ଗୁଟେ ପାଥ୍ ହେ। ତ ଇତାର ଉପରେ ମୁଇଁ ଯେନ୍ତା ଡବଲ୍ କ୍ଲିକ୍ କରମି, ମୋର୍ ଡାଇରେକ୍ଟ ନୋଟପ୍ୟାଡ୍‌ଟା ଓପନ୍ ହେଇଯିବା। ତ ଏଇଟା ଥିଲା ମୋର୍ ଖିଆଲ ସେ ଲଗଭଗ 6 ନମ୍ବର ପ୍ରୋସେସ୍। ଆର୍ ବି ଅଛେ ହେନ୍ତା ଟାଇପ୍‌ର, ଯେନ୍ତା କି ଆମେ ରନ୍ କମାଣ୍ଡ ଗୁଟେ ୟୁଜ୍ କରସୁଁ। ରନ୍ କମାଣ୍ଡ ଲାଗି ୱିଣ୍ଡୋ ବଟନ୍ ସାଙ୍ଗେ R ଦବାବାର ଅଛେ କିବୋର୍ଡ଼ରେ। ଆପଣମାନେ ଦେଖିପାରୁଥିବେ, ଇନ ରନ୍ କମାଣ୍ଡ ଆସିଯାଇଛେ। ଇ ଭିତରେ ଆପଣମାନକେ ଟାଇପ୍ କରବାର ଅଛେ, ନୋଟପ୍ୟାଡ୍ ବୋଲିକିନା ଲେଖବାର ଅଛେ। ନୋଟପ୍ୟାଡ୍ ଲେଖଲା ପରେ ଓକେ କରିଦେବେ। ଓକେ କଲା ପରେ ବି ଆପଣଙ୍କର ନୋଟପ୍ୟାଡ୍ ଆପ୍ଲିକେସନ୍ ପ୍ରୋଗ୍ରାମ ଓପନ୍ ହେଇଯିବା। ଏଇଟା ଥିଲା ଆମର 7 ନମ୍ବର ପ୍ରୋସେସ୍। ହେନ୍ତା ଟାଇପ୍‌ର ମୁଇଁ ଆରୁ ଗୁଟେ ଆପଣମାନକେ ଟପ୍ ସିକ୍ରେଟଟେ ବତଉଛେଁ। ଆର୍ ବି ତ ଅଛେ, କିନ୍ତୁ ମୁଇଁ ଆଜ୍ ସାତ କି ଆଠଟା ହିଁ ବତାମି। ତ ହେତାର୍ ଲାଗି ଆମେ କାଣା କର୍ମା? ସର୍ଟକଟ୍‌କେ ଗୁଟେ କିବୋର୍ଡ଼ ସର୍ଟକଟ୍ ଦେମା। ତାର୍ ମାନେ କାଣା ହେ, ଆମେ ଯେନ୍ତା କିବୋର୍ଡ଼ର କି କେତେଟା ପ୍ରେସ୍ କର୍ମୁ ବେଲେ ନୋଟପ୍ୟାଡ୍ ଡାଇରେକ୍ଟ ଆସିଯିବା। ଯେନ୍ତା ରନ୍ କମାଣ୍ଡ ଭଲିଆ ଆମେ ଅଲଗା କିଛି ବି ଗୁଟେ ହେନ୍ତା କି ସର୍ଟକଟ୍ କି ଦେମା। ତ ହେଟା କେନ୍ତା ଦିଆଯିବା ଦେଖନ୍। ତାର୍ ଲାଗି ଫାଷ୍ଟ ଆପଣମାନକେ ଗୁଟେ ସର୍ଟକଟ୍ ଆଇକନ୍‌ଟେ ବନାବାର ପଡ଼ବା। ଯେନ୍ତା କି ମୁଇଁ ଇନ ବନେଇଛେଁ ନୋଟପ୍ୟାଡ୍‌ର। ବନାଲା ପରେ ସେ ଆଇକନ୍ ଉପରେ ରାଇଟ୍ କ୍ଲିକ୍ କରବାର ଅଛେ। ରାଇଟ୍ କ୍ଲିକ୍ କଲା ପରେ ଆମେ ଯିମା କେନ? ପ୍ରପର୍ଟିଜ୍‌କେ ଯିମା। ପ୍ରପର୍ଟିଜ୍‌ରେ କ୍ଲିକ୍ କଲା ପରେ ଆପଣମାନେ ଇନ ଦେଖିପାରୁଥିବେ, ସର୍ଟକଟ୍ କି ବୋଲିକିନା ଗୁଟେ ଲେଖା ହେଇଛେ, ଯେନ୍ଥିରେ ନନ୍ ଲେଖା ହେଇଛେ। ତ ଇ ଭିତରେ ଆପଣକେ କ୍ଲିକ୍ କରବାର ଅଛେ। କ୍ଲିକ୍ କଲା ପରେ ନୋଟପ୍ୟାଡ୍‌କେ ଓପନ୍ କରବା ଲାଗି ଆପଣମାନେ ଯାଏଁ ବି ସର୍ଟକଟ୍ ଦେବା ଲାଗି ଚାହୁଁଛନ୍, ଇନ ଦେଇପାରବେ। ତ ବାଇ ଡିଫଲ୍ଟ ମୁଇଁ ଆପଣମାନକେ ବତେଇ ଦେସି, CTRL ସାଙ୍ଗେ ଅଲ୍ଟ ରହେସି, ତାର୍ ସାଙ୍ଗେ କେନ୍ସି ବି ଗୁଟେ ଲେଟର୍, ଯେନ୍ତା କି ନୋଟପ୍ୟାଡ୍‌ର ପହଲା ଲେଟର୍ N ଅଛେ, ତ ମୁଇଁ ହେଥିର୍ ଲାଗି ଜାଣବା ଲାଗି, ମନେ ରଖବା ଲାଗି ନ N ଦେମି। ତ କେନ୍ତା ଦେମା ଦେଖନ୍, CTRLକେ ଦବେଇକିନା ରଖବେ ଆଉ N ଯଦି ପ୍ରେସ୍ କରବେ, ଅଟୋମେଟିକ୍ ସେଥିରେ ଦେଖନ୍ ALT ଲାଗିଯାଇଛେ। ତାର୍ ମାନେ କାଣା ହେ, ସର୍ଟକଟ୍‌କେ ଆମେ କେନ୍ତା ଆସାଇନ୍ କରୁଛୁଁ? CTRL ସାଙ୍ଗେ ALT, Alt ଦବାବେ, ତାର୍ ସାଙ୍ଗେ ଯେନ୍ ଲେଟର୍ ଆପଣକେ ଦେବାର ଅଛେ ସେ ଆପ୍ଲିକେସନ୍ ପ୍ରୋଗ୍ରାମ ଲାଗି। ଏଇଟା ଗୁଟେ ପ୍ରକାରର। ତାପରେ ଇନୁ କାଣା କରବେ ଆପଣ? ଆପ୍ଲାଏ କରିଦେବେ। ଆପ୍ଲାଏ କଲା ପରେ ଓକେ କରିଦେବେ। ଦେଖନ୍, ଏବେ ମୁଇଁ କେନ୍ସି ଜିନିଷରେ କ୍ଲିକ୍ ନାଇଁ କରବାର୍, ଆଉ ମୁଇଁ ଯେନ୍ତା ସର୍ଟକଟ୍ ମାରମି ବେଲେ ଆପଣମାନେ ଦେଖିବେ ନୋଟପ୍ୟାଡ୍ ଆପ୍ଲିକେସନ୍‌ଟା ଓପନ୍ ହେଇଯିବା। ତ ଆପଣକେ ସୋର୍ ରଖବାର ଅଛେ କାଣା ଦିଆ ହେଇଥିଲା। ଆମେ କାଣା ଦେଇଥିଲୁ? CTRL Alt ସାଙ୍ଗେ N press କରିଥିଲି। ତ ମୁଇଁ ଯେନ୍ତା CTRL Alt ଆଉ N press କଲି, ଆପ୍ଲିକେସନ୍ ପ୍ରୋଗ୍ରାମଟା ଲଞ୍ଚ ହେଇଯିବା। ଆପଣମାନେ ଏଇ ସର୍ଟକଟ୍ ପ୍ରୋସେସ୍‌କେ ନିଶ୍ଚୟ ଥରେ ଟ୍ରାଏ କରବେ। ଇନ କିଛି ଆପ୍ଲିକେସନ୍ ଏରର୍ ପ୍ରୋଗ୍ରାମ ରହିଯାଇଛେ, ହେତାର୍ ଲାଗି ଟିକେ ନାଇଁ ଆସବାର୍, କିନ୍ତୁ ଡେଫିନେଟଲି ଇନ ଆସବା। ମୁଇଁ ଯେହେତୁ ରେକର୍ଡ଼ିଂ କରୁଛେଁ, ହେତାର୍ ଲାଗି ମେବି ରେସ୍ପନ୍ସ ନାଇଁ ହେଇପାରବାର୍। ତ ଆପଣ ଥରେ ଟ୍ରାଏ କରବେ। ଇତାର୍ ପରେ ଆମେ ନେକ୍ସଟ ପ୍ରୋସେସ୍ ଦେଖମା। ଏଇଟା ତ ଥିଲା ଆମେ କେନ୍ତା ଓପନ୍ କରସୁଁ ତାର୍ ବାବଦରେ। ଆର୍ ବି ହେନ୍ତା ଗୁଟେ ଦୁଇଟା ପ୍ରୋସେସ୍ ଅଛେ, ତ ମୁଇଁ ଏବେ ଫିଲହାଲ କଭର୍ ନାଇଁ କରବାର୍। ହେନ୍ତା ଟାଇପ୍‌ର ଆମେ କ୍ଲୋଜ୍ କେନ୍ତା କରାଯାଏସି ତାର୍ ବିଷୟରେ ଟିକେ ଦେଖମା। ତ ଯେନ୍ତା କି ଆପଣମାନକେ ମୁଇଁ ବତାଲି, ଡିଫରେଣ୍ଟ ପ୍ରୋସେସ୍‌ରେ ଆପଣମାନେ କେନ୍ତା ଓପନ୍ କରିପାରବେ ଆପ୍ଲିକେସନ୍ ପ୍ରୋଗ୍ରାମକେ, ହେନ୍ତା ଟାଇପ୍‌ର କ୍ଲୋଜ୍ କରବା ଲାଗି ଆମେ କାଣା କରସୁଁ ଦେଖନ୍। ସମସ୍ତଙ୍କେ ଜଣା ଥିବା, ଏଇ ଛକି ବଟନ୍ ଯେନ୍ ଅଛେ, ହେଟାକେ ଆମେ କ୍ଲିକ୍ କରିଦେଲେ କ୍ଲୋଜ୍ ହେଇଯାଏସି। ଏଇଟା ତ ସମସ୍ତେ କରସନ୍। ତାର୍ ବାହାରେ ଆର୍ ବି କାଣା କାଣା କରିପାରବେ ଦେଖନ୍। ମୁଇଁ ଏଟାକେ ଓପନ୍ କଲି, ଏଟାକେ ବଡ଼ କଲି। ତ କ୍ଲୋଜ୍ କରବା ଲାଗି ଆମେ କାଣା କର୍ମା? ଇନ ଯେନ୍ ଦେଖୁଛନ୍ ଲେଫ୍ଟ ସାଇଡ୍ କର୍ଣ୍ଣରରେ, ଇନ କିଛି ନାଇଁ ଦେଖାବାର୍, କିନ୍ତୁ ଇନ ଦୁଇ ଥର ଯଦି କ୍ଲିକ୍ କରବେ ବେଲେ ଆପଣଙ୍କର ଆପ୍ଲିକେସନ୍ ପ୍ରୋଗ୍ରାମ କ୍ଲୋଜ୍ ହେଇଯାଏସି। ଦେଖନ୍, ଇନ ନୋଟପ୍ୟାଡ୍‌ଟା ଓପନ୍ ହେଇକିନା ନାଇଁ ନ, କ୍ଲୋଜ୍ ହେଇଗଲା। ଏଇଟା ଆମର ଥିଲା 2 ନମ୍ବର ମେଥଡ଼। ହେନ୍ତା ଟାଇପ୍‌ର ମୁଇଁ ଏଟାକେ ଓପନ୍ କରୁଛେଁ। ଓପନ୍ କଲା ପରେ ଫାଇଲ୍‌ରେ ଯିବେ, ଫାଇଲ୍‌ରୁ ଯାଇକିନା ଏକ୍ଜିଟ୍ କରବେ ବେଲେ ବି ଏଇଟା କ୍ଲୋଜ୍ ହେସି। ଏଇଟା ଆମର 3 ନମ୍ବର ପ୍ରୋସେସ୍ ହେଲା। ନୋଟପ୍ୟାଡ୍‌କେ ଓପନ୍ କର୍ମା। ଓପନ୍ କଲା ପରେ ଆମର ଇନ ଯେନ୍ଟା ବି ଆମେ ମିନିମାଇଜ୍ କରସୁଁ, ଯାହା ବି କରସୁଁ, ହେଟା କେନ ରହେସି? ଟାସ୍କ ବାର୍‌ରେ ରହେସି। ଦେଖନ୍, ଟାସ୍କ ବାର୍‌ରୁ ଛକି ବଟନ୍‌ରେ ଯଦି ଆପଣ କ୍ଲିକ୍ କରବେ ବେଲେ ବି କ୍ଲୋଜ୍ ହେଇଯାଏସି। ହେନ୍ତା ଏଟାକେ ମୁଇଁ ଫିର୍ ଥରେ ଓପନ୍ କଲି, ତାକେ ମିନିମାଇଜ୍ କଲି। ଟାସ୍କ ବାର୍‌ରେ ଯେନ୍ ବି ଆପଣମାନଙ୍କର ଆଇକନ୍ ଅଛେ, ତାର୍ ଉପରେ ରାଇଟ୍ କ୍ଲିକ୍ କରବେ। ରାଇଟ୍ କ୍ଲିକ୍ କଲା ପରେ କ୍ଲୋଜ୍ ୱିଣ୍ଡୋ ବୋଲିକିନା ଲେଖା ହେଇଛେ, ଦେଖନ୍, ହେନ କ୍ଲିକ୍ କରବେ ବେଲେ ବି ଆପଣଙ୍କର ଆପ୍ଲିକେସନ୍ ପ୍ରୋଗ୍ରାମ କ୍ଲୋଜ୍ ହେଇଯିବା। ଏଇଟା ଆମର ନର୍ମାଲ ପ୍ରୋସେସ୍ ହେ। ଇତାର ସାଙ୍ଗେ ଆମେ ସର୍ଟକଟ୍ ବି ୟୁଜ୍ କରିପାରମା। ସର୍ଟକଟ୍ କାଣା ୟୁଜ୍ କର୍ମା? ଅଲ୍ଟ ସାଙ୍ଗେ F4କେ ପ୍ରେସ୍ କରବେ। ଦେଖନ୍, ଏଇଟା କ୍ଲୋଜ୍ ହେଇଗଲା। ତ ଅଲ୍ଟ ସାଙ୍ଗେ F4 ମୁଇଁ ଯେନ୍ତା ପ୍ରେସ୍ କଲି, ମୋର ଆପ୍ଲିକେସନ୍ ପ୍ରୋଗ୍ରାମ କ୍ଲୋଜ୍ ହେଇଗଲା। ଆର୍ କେନ୍ତା କେନ୍ତା ପ୍ରୋସେସ୍ ଅଛି ଯେନ୍ଥିରେ ଆମେ କ୍ଲୋଜ୍ କରିପାରମା? ଧରନ୍ ଏଇଟା କେନ୍ସି ପ୍ରୋସେସ୍‌ରେ କାମ୍ ନି ଦେବାର୍, ବନ୍ଦ କରି ନାଇଁ ପାରବାର୍, ତ ତାର୍ ଲାଗି ସବୁନୁ ବ୍ରହ୍ମାସ୍ତ୍ର ମୁଇଁ କହେସି, ହେଟା କାଣା ଏ? ଆମେ ଟାସ୍କ ବାର୍ ଉପରେ ରାଇଟ୍ କ୍ଲିକ୍ କର୍ମା, ଟାସ୍କ ମ୍ୟାନେଜରରେ ଯିମା। ଟାସ୍କ ମ୍ୟାନେଜରରେ ଗଲା ପରେ ଇ ଜାଗାରେ ଆପଣମାନେ ଦେଖିପାରବେ, ଆପଣଙ୍କର ଆପ୍ଲିକେସନ୍ ଯାହା ଯାହା ବି ଚାଲିଛେ ସେଟା ଦେଖଉଛେ, ଆଉ କେତେ କେତେ ମେମୋରି ୟୁଜ୍ କରୁଛେ ହେଟା ବି ଦେଖଉଛେ। ଯେନ୍ତାକି ମତେ ନୋଟପ୍ୟାଡ୍‌କେ ବନ୍ଦ କରବାର ଅଛେ। ଦେଖନ୍, ମୁଇଁ ଇନ ନୋଟପ୍ୟାଡ୍ କ୍ଲିକ୍ କରିଦେଲି, ଏଟା ଓପନ୍ ଅଛେ, ଆପଣମାନେ ଦେଖିପାରୁଥିବେ। ଇନ ମୁଇଁ କ୍ଲିକ୍ କଲି, କ୍ଲିକ୍ କଲା ପରେ ଏଣ୍ଡ ଟାସ୍କରେ କ୍ଲିକ୍ କରୁଛେଁ। ଦେଖୁଥିବେ ଆପଣମାନେ, ଆପଣଙ୍କର ନୋଟପ୍ୟାଡ୍ ଆପ୍ଲିକେସନ୍ ପ୍ରୋଗ୍ରାମଟା କ୍ଲୋଜ୍ ହେଇଗଲାନ। ତ ଇଟା ଥିଲା ଡିଫରେଣ୍ଟ ପ୍ରୋସେସ୍, ଯେନ୍ଥିରେ ଆମେ କେନ୍ସି ବି ଗୁଟେ ଆପ୍ଲିକେସନ୍ ପ୍ରୋଗ୍ରାମକେ ଓପନ୍ କରିପାରମା ଆଉ ଡିଫରେଣ୍ଟ ପ୍ରୋସେସ୍ ଯେନ୍ଥିରେ ଆମେ ତାକେ କ୍ଲୋଜ୍ କରିପାରମା। ଯଦି ଆପଣମାନେ ଫାର୍ଷ୍ଟ ଟାଇମ୍ ଲାଗି ଆମର୍ ଚ୍ୟାନେଲ୍କେ ଭିଜିଟ୍ କରିଛନ୍ ତ ସବସ୍କ୍ରାଇବଟେ ନିହାତି କରୁନ୍। ଆଉ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲା ବେଲେ ଆପଣମାନଙ୍କର ଯେତ୍କି ବି ବନ୍ଧୁମାନେ ଅଛନ୍, ସାଙ୍ଗମାନେ ଅଛନ୍, ସମସ୍ତଙ୍କୁ ସେୟାର କରନ୍ ଆଉ ନଲେଜ ଯେତ୍କି ହେଇପାରବା ହେତ୍କି ସ୍ପ୍ରେଡ୍ କରନ୍। ବହୁତ ବହୁତ ଧନ୍ୟବାଦ ଆମର୍ ଇ ଚ୍ୟାନେଲ୍ରେ ଆସ୍ବା ଲାଗି ଆଉ ବନିଥନ୍ ଆମର୍ ଇ ଚ୍ୟାନେଲ୍ରେ ଏନ୍ତା ପ୍ରକାର ଲେଟେଷ୍ଟ ଭିଡ଼ିଓ ଲେସନ୍ର ଅପଡେଟ୍ ପାଇବାର୍ ଲାଗି।